स्वयं सिद्धा, स्वयं सिद्धा, स्वयं सिद्धा, स्वयं सिद्धा। ନମସ୍କାର ଦର୍ଶକ ବନ୍ଧୁ, ସ୍ୱୟଂ ସିଦ୍ଧାକୁ ସ୍ୱାଗତ କରୁଛି ମୁଁ ହିମାନୀ। ଯିଏ ସମାଜରେ ନିଜକୁ ସିଦ୍ଧ କରିଥାଏ, ଯିଏ ସମାଜରେ ନିଜକୁ ପ୍ରମାଣିତ କରିଥାଏ ଏବଂ ନିଜକୁ ନିଜେ ଏକ ଉଦାହରଣ ସୃଷ୍ଟି କରିଥାଏ, ସେଇଭଳି ନାରୀମାନଙ୍କୁ ନେଇ ଆମରି ପ୍ରୋଗ୍ରାମ ସ୍ୱୟଂ ସିଦ୍ଧା। ଆଉ ସେଇ ନାରୀମାନଙ୍କ ଠାରୁ ଅନ୍ୟ ନାରୀମାନେ ପ୍ରେରଣା ପାଇଥାନ୍ତି। ଆଜି ଆମେ ଆପଣଙ୍କ ସମ୍ମୁଖରେ ଏମିତି ଏକ ନାରୀକୁ ଉପସ୍ଥାପନା କରିବୁ, ଯିଏକି ସମସ୍ତଙ୍କ ହୃଦୟରେ ବସି ଯାଇଛନ୍ତି। ଆଜି ସ୍ୱୟଂ ସିଦ୍ଧାର ହଟ୍ ସିଟ୍ରେ ବସିଛନ୍ତି ସୁଶ୍ରୀ ଶୁଭାଂଶ୍ରୀ ପାଣିଗ୍ରାହୀ। ସେ ମୁନିଆ ନାମରେ ପରିଚିତ। ସେ ଏକାଧାରରେ ଲୋକନୃତ୍ୟଶିଳ୍ପୀ, ମଞ୍ଚ ଅଭିନେତ୍ରୀ, କ୍ଷୁଦ୍ର କ୍ଷୁଦ୍ର ଚଳଚ୍ଚିତ୍ର ଏବଂ ଆଲବମରେ କାମ କରିସାରିଛନ୍ତି। ସେ ଅନେକ ଜାଗାରେ ପୁରସ୍କୃତ ମଧ୍ୟ ହୋଇସାରିଛନ୍ତି। ସୋସିଆଲ ମିଡିଆରେ ସେ ଏକ କମେଡି ଶୋ କରି ବେଶ ଚର୍ଚ୍ଚିତ ମଧ୍ୟ ଅଛନ୍ତି। ସେଲ୍ଫି ଭିଡିଓରେ ତାଙ୍କର ଅଭିନୟ ଏକ ନୂଆ ଧାରା ସୃଷ୍ଟି କରିଛି। ତାଙ୍କର ପ୍ରତ୍ୟେକ ଭିଡିଓରେ ସମାଜ ପ୍ରତି କିଛି ମେସେଜ ଥାଏ। ଆଜି ଆସନ୍ତୁ ତାଙ୍କ ସହିତ କିଛି ବାର୍ତ୍ତାଳାପ କରିବା। ତେବେ ଡେରି କାହିଁକି, ଆରମ୍ଭ କରିବା ଅଫ୍ your favourite show ସ୍ୱୟଂ ସିଦ୍ଧା। Hello Subhanshi, welcome to our show. ବହୁତ ବହୁତ ଧନ୍ୟବାଦ। କେନ୍ତା ଅଛ? ବହୁତ ବଢ଼ିଆ। ଦେଖାଯାଉଛ ତ ବହୁତ ସୁନ୍ଦର। Thank you. ପ୍ରଥମେ ପରିଚୟ ଟିକେ। ପରିଚୟ ମାନେ ମୋର ତ ଘରଟା ଆକ୍ଚୁଆଲି ବରଗଡ଼ ଡିଷ୍ଟ୍ରିକ୍ଟ ମାନପୁର, ଆଉ ମୁଇଁ ଏବେ ରହୁଛେ ସୋନପୁରରେ। ମାନେ ସମସ୍ତେ ମୁନିଆ। ସୋନପୁରରେ କେନା, ମାନେ ପେରେଣ୍ଟସ ସାଙ୍ଗରେ, ବାପା ମା ସାଙ୍ଗରେ ରହୁଛ ନା? ହଁ, ପୁରା ଫ୍ୟାମିଲି। ଫ୍ୟାମିଲି ସାଙ୍ଗରେ ରହୁଛ, ହଁ। ଫ୍ୟାମିଲି ପୁରା ସୋନପୁରରେ। ଆମେ ଚାରିଟା ଭଉଣୀ, ବଡ଼ ଦିଦିର ମ୍ୟାରେଜ୍ ସରିଲାନ, ମୁଇଁ ସେକେଣ୍ଡ, ଆଉ ତଲେ ଦୁଇଟା ଭଉଣୀ ଅଛନ୍। ସମସ୍ତେ କେନା ଏଇ କଳାକାର ଲାଇନରେ ଅଛନ୍, ସବୁ ଭଉଣୀ? ସମସ୍ତେ ମାନେ ନାଇଁ, ଆକ୍ଚୁଆଲି ବାପା ତାଙ୍କର ଏଜ୍ରେ ଯେତେବେଳେ ୟଙ୍ଗ ଥିଲେ, ସେତେବେଳେ ଡ୍ରାମା ଡାଇରେକ୍ସନ ଦଉଥିଲେ, ଆଉ ମା ବି ତାଙ୍କର ସ୍କୁଲ ଟାଇମରେ ଡ୍ୟାନ୍ସ କରୁଥିଲେ, ଡ୍ରାମା କରୁଥିଲେ। ତାପରେ ଆମେ ବଡ଼ ବଡ଼ ହେଲା ପରେ, ମୁଁ ତ ଛୋଟ ଦିନରୁ ସ୍କୁଲରେ ଡ୍ୟାନ୍ସ କରୁଥିଲି, ଦିଦି ବି ଛୋଟ ଦିନରୁ ଏକା ଗାଉଥିଲା, ବଟ୍ ବଡ଼ ହେଲା ପରେ ସେ ଭଜନ। ମାନେ ବାପା ମା ବି ହଁ, ହଁ। କଳାକାର ଥିଲେ ବୋଲେ ତମେ କଳାକାର ଫ୍ୟାମିଲିରୁ ବିଲଙ୍ଗସ୍ କରିଛ। ହଁ, ଗୋଟେ ଦେଖବାର୍ କେ ହେଲେ ପୁରା ଫ୍ୟାମିଲି। ଫ୍ୟାମିଲିରୁ। ହଁ। ଆଗରୁ ବାପା ମା ଆଗରୁ କିଏ କରୁଥିଲେ କି? ନାଇଁ। ନାଇଁ, ବାପା ମା, ତାପରେ ତମେ କରିଛ। ହଁ, ହଁ। ଓକେ। ଏଇ ଯେନ୍ ତମେ ତ ମଞ୍ଚ ଅଭିନେତ୍ରୀ ବି, ଆଜ୍ଞା। ଆଉ ଲୋକନୃତ୍ୟ ଶିଳ୍ପୀ ବି ବହୁତ ବଢ଼ିଆ କରୁଛ। ଏ ସବୁ କଲା ସତ୍ତ୍ୱେ ତାପରେ ତମେ ୟୁଟ୍ୟୁବ ଚ୍ୟାନେଲରେ ଯେନ୍ ଫେମସଟା ହେଲ, ଏ ଯେନ୍ କମେଡି ଶୋରେ ୟୁଟ୍ୟୁବ ଚ୍ୟାନେଲରେ ଯେନ୍ ଫେମସଟା ହେଲ, ଏ ସୋଚଟା ତମକେ କେନ୍ତା କରି ଆସଲା? କାହାନୁ ଇନ୍ସପାୟାର ହେଇଥିଲ ତମେ ଏଇ ଜିନିଷଟା? ଇନ୍ସପାୟାର ବୋଇଲେ ଆକ୍ଚୁଆଲି ଇ ଆଇଡିଆରେ ଥିଲା ମେନ୍ କରି ରୋଶନର। ସେ ମୁମ୍ବାଇରେ ମାନେ ଯାଇଥିଲେ ଷ୍ଟ୍ରଗଲ କରବାର୍ ଲାଗି ମୁମ୍ବାଇ। ସୋ ସେନୁ ମତେ ଦିନେ କଲ୍ କଲେ ଆଉ ଯେ ନାଇଁ, ଏନ୍ତା ଏନ୍ତା ଗୁଟେ ଆଇଡିଆ ମୋର୍ ମୁଣ୍ଡକେ ଆସିଛେ, ଭିଡିଓ କର୍ମା। ସେନୁ ମୁଁ କହିଲି କେନ୍ତା କରି କର୍ମା, ମାନେ ମୁଇଁ ଇନ ଅଛେ, ସୋନପୁରରେ ଅଛେ, ତମେ ମୁମ୍ବାଇରେ ଅଛ, ତ କେନ୍ତା କରି ଭିଡିଓ କର୍ମା? ନାଇଁ, ତୁଇ ମତେ, ମୁଇଁ ସ୍କ୍ରିପ୍ଟ ପଠାମି, ତୁଇ ମତେ ଭିଡିଓ କରିକି ଖାଲି ସେଲ୍ଫିରେ ଭିଡିଓ କରବୁ, ମତେ ପଠାବୁ। ତ ମୋର ମାନେ ମୋର ଗୋଟେ ଜୋକ୍‌ରେ ସିରିୟସ୍ ହେଇଗଲା କଥାଟା। ମାନେ ମୋର ମାଇଣ୍ଡରେ ଏତେ ବି ନାଇଁ ଥାଇ ଯେ ୟୁଟ୍ୟୁବରେ ଏନ୍ତା କି ଭିଡିଓ ଛଡ଼ା ହେସି ଆଉ ଯେ ମାନେ ଲୋକ୍ ଦେଖିବେ, ଏତେ ଖୁସି ଏତେ ଭଲ ପାଇବା। ହଁ, ବହୁତ ସାରା ଭଲ ପାଇବା ଆକ୍ଚୁଆଲି ମିଳିଥିଲା। ନାଇଁ, ଏଇଟା ତ ସତ କଥା, କାରଣ ଯେତିକି ବି ଆମେ ଦେଖୁଛୁ, ମୋର ଫ୍ରେଣ୍ଡ ସର୍କଲ ବି ଯେତେ, ମୁଁ ତ ନିଜେ ଗୋଟେ ଫ୍ରେଣ୍ଡ ତମର, ମୁଁ ବହୁତ ଦେଖସି। ଆଉ ମେନଲି ଯେନ୍ ପେଣ୍ଡାମିକ୍ ପିରିୟଡ଼ ଯେନ୍ ଚାଲିଥିଲା, ସମସ୍ତେ ଗୋଟେ ଟେନସନ୍ ଥିଲେ, ସେତ୍କି ବେଳେ ନା ତମର ଭିଡିଓଟା ବହୁତ ସମସ୍ତଙ୍କୁ ରିଲାକ୍ସ କରିଛେ, ମ୍ୟାକ୍ସିମମ୍ ଲୋକଙ୍କୁ ରିଲାକ୍ସ କରିଛେ। ତ ସେନ୍ତା କରି ଆରମ୍ଭ ହେଇଗଲା ତମର ସେ ସେଲ୍ଫି ଭିଡିଓଟା। ଆଜ୍ଞା। ଯେତେବେଳେ ସେଲ୍ଫି ଭିଡିଓରେ ତମେ ପ୍ରସିଦ୍ଧି ଲାଭ କଲ, ଗୋଟେ ସେଲିବ୍ରିଟିର ଯେନ୍ ଆଖ୍ୟାଟା ପାଇଗଲ, ତମକେ କେନ୍ତା ଫିଲିଙ୍ଗସ୍ ଲାଗଲା? ଫିଲିଙ୍ଗସ୍ ମାନେ ଆଗରୁ ତ ହେତେ ନାଇଁ ଚିହ୍ନୁଥାଇ। ଏବେ ଗୋଟେ ଯେନ୍‌କେ ଗଲେ ଏଇଟା ସେ ମୁନିଆ, ରୋଶନ ଫିଲ୍ମ ଷ୍ଟୁଡିଓରେ ଯେନ୍ କମେଡି କରସନ୍। ମାନେ ସେଟା ଯେନ୍ ଗୋଟେ ଲୋକଙ୍କର ଚିହ୍ନବାଟା ଆଉ ଲୋକଙ୍କର ଯେନ୍ ଭଲ ପାଇବାଟା, ଯେନ୍ ଗୋଟେ ଦେଖିଲେ ମାନେ ବହୁତ ବଢ଼ିଆ ଲାଗ୍ସି ଆପଣଙ୍କର ଭିଡିଓ, ମାନେ ମୁଡ୍ ଅଫ୍ ଥିଲେ ଭିଡିଓ ଦେଖିଦେଲେ ବହୁତ ଖୁସି ଲାଗ୍ସି। ସେ ଯେନ୍ ଜିନିଷଟା ମାନେ ପଦେ ଯେନ୍ କହେସନ୍, ଆକ୍ଚୁଆଲି ବହୁତ ଖୁସି ଲାଗ୍ସି। ଆଚ୍ଛା, ଯେନ୍ ମୁନିଆ କହିଲ, ତମର ତ ଭଲ୍ ନାଁଟା ଶୁଭ୍ରାଂଶୀ ପାଣିଗ୍ରାହୀ। ଆଉ ମୁନିଆଟା କାଣା, ନିକନେମ୍ କେଁ? ହଁ, ନିକନେମ୍ ମୁନିଆ। ତ ମେକ୍ସିମମ୍ ଲୋକ ତ ମୁନିଆ ବୋଲି ଜାଣିଛନ୍। କହେବାକେ ଗଲେ ତମକେ କେନ୍ ନାଁଟା ବେଶୀ ଭଲ୍ ଲାଗ୍ସି? ତମର ଗୁଡ୍ ନେମ୍ ଟା ଭଲ୍ ଲାଗ୍ସି ନା ନିକ୍ ନେମ୍ ଟା ଭଲ୍ ଲାଗ୍ସି? ଆକ୍ଚୁଆଲି ମତେ ମୋର ଗୁଡ୍ ନେମ୍ ଟା ଭଲ୍ ଲାଗ୍ସି, ଶୁଭ୍ରାଂଶୀ। ସମସ୍ତେ କହେସନ୍ ଯେ ଏତେ ଡିଫିକଲ୍ଟ ନା, ଏତେ ଲମ୍ବା ନା, ଆମେ ନାଇଁ କହିପାରୁ। ସୋ ମୁନିଆ ଠିକ୍ ଅଛି। ଠିକ୍ ଅଛି। ଆଉ ମୁନିଆ ନାଁରେ ହିଁ ତମେ ଫେମସ୍। ହଁ। ଶୁଭ୍ରାଂଶୀ ବୋଧେ ବହୁତ କମ୍ ଲୋକ ଜାଣିଥିବେ। ମେ ବି ଚ୍ୟାନେଲ ମାଧ୍ୟମରେ ବି ଜାଣିବେ ଯେ ତମର ନାଁ ଶୁଭ୍ରାଂଶୀ ବୋଲି। ହଁ, ହଁ। ତମେ ଯେନ୍ କ୍ଷୁଦ୍ର ଫିଲ୍ମ ମାନକେ ବି ଯେନ୍ କରିଛ, କେତେଟା ଥିଏଟରରେ ବି କାମ କରିଛ, ଡ୍ୟାନ୍ସ ବି କରିଛ, ତ ଏଇ ଯେନ୍ ଫିଲ୍ମ କରୁଛ, ଇଟା ଯେନ୍ ସବୁ କରୁଛ, ଏକା ସାଙ୍ଗେ ସବୁ କରିପାରୁଛ? ମାନେ ତମକେ କିଛି ପ୍ରୋବ୍ଲେମ୍ସ ନାଇଁ ହେବା? ନାଇଁ, କିଛି ପ୍ରୋବ୍ଲେମ୍ ନାଇଁ ହେବା। ମାନେ ଇଆଡ଼େ ଫେର୍ ୟୁଟ୍ୟୁବ ଚ୍ୟାନେଲରେ ବି କରୁଛ? ହଁ, ମାନେ ଯେତେବେଳେ ଇଆଡ଼େ ଆମର ଚ୍ୟାନେଲର ତ କଣ୍ଟିନ୍ୟୁ ଭିଡିଓ ଚାଲିଛେ, ଦେନ୍ କେନ୍ ଗୋଟେ ସୁଟ୍ ହେଲା ତ ଇଆଡ଼େ ଆଡଜଷ୍ଟ କରବାକେ ପଡସି। ଆଉ ପ୍ଲେଟା ଯେନ୍ଟା ହଉଛେ, ପ୍ଲେ ତ ଏବେ ପୁରା ବନ୍ଦ ଅଛି କୋଭିଡ ଲାଗି ବୋଲିକି। ଆଉ ଯେତେବେଳେ ହଉଥିଲା ବି କିଛି ନାଇଁ, ବସ୍ ହେନ୍ତା ଆଡଜଷ୍ଟ କରିକି ଚଲାଉଥିଲା। ଯେତେବେଳେ ଆମେ ପ୍ଲେ କରସୁଁ, ଗୁଟେ ଦିନ ପ୍ଲେ କରସୁଁ ଆଉ ରିହର୍ସାଲ ଚାଲସି, ତ ସେ ଭିତରେ ମ୍ୟାନେଜ ହେଇଯାଉଥିଲା। ମାନେ କିଛି ପ୍ରୋବ୍ଲେମଟେ ଫେସ୍ ନାଇଁ କଲ? ନାଇଁ, କିଛି ପ୍ରୋବ୍ଲେମ ନାଇଁ। ଆକ୍ଚୁଆଲି ଷ୍ଟାର୍ଟିଂରୁ ତମେ ଯେନ୍ ଆସ୍ଲ, ଇ ଫିଲ୍ମ ଲାଇନ୍‌କେ ଆସ୍ଲ କି ଯେନ୍ ଲାଇନ୍‌କେ ଆସ୍ଲ, ତମର ମେନ୍ ଇନ୍ସପିରେସନଟା କେନୁ ପାଇଥିଲ ଷ୍ଟାର୍ଟିଂରୁ? ଷ୍ଟାର୍ଟିଂରୁ ବେଲେ ମାଙ୍କର ବହୁତ ଇଚ୍ଛା ଥିଲା ଯେ ମାନେ ତାଙ୍କର କେନ୍ ଗୁଟେ ଝିଅ ଯେ ଇ ଲାଇନରେ ଯାଉ ବୋଲିକି। ବେଲେ ମା ବହୁତ ସପୋର୍ଟ କରୁଥିଲେ। ବହୁତ ସପୋର୍ଟ। ଆଉ ସମସ୍ତେ ସପୋର୍ଟ କରସନ୍, କିନ୍ତୁ ମାଙ୍କର ଭୂମିକାଟା ଟିକେ ଅଧିକା ଆଉ। କେବେଠୁ ଆରମ୍ଭ କଲ, ଏଇ ଯେନ୍ ଡ୍ୟାନ୍ସ ହେଲା କି ଅଭିନୟ ଲାଇନ୍‌କେ ଯେନ୍ ଆସିଲ, କେବେଠୁ ଆରମ୍ଭ କଲ? ଆକ୍ଚୁଆଲି ଡ୍ୟାନ୍ସଟା ତ ମୁଇଁ ଛୋଟ ବେଲୁ ଏକା କରୁଛେଁ, ସ୍କୁଲ। ଛୋଟ ବେଲୁ ମିନ୍ସ 3-4 ବର୍ଷରୁ? ହଁ, ଯେବେଠୁ ମାନେ ସ୍କୁଲ ଷ୍ଟାର୍ଟ ହେଲା, 3 ବର୍ଷରୁ ସ୍କୁଲ ଷ୍ଟାର୍ଟ ହେଲା ବେଲୁ ଡ୍ୟାନ୍ସ କରୁଛେଁ। ଦେନ୍ +3 ଫାର୍ଷ୍ଟ ଇୟର। ମାନେ ତମେ କାଣା, କେନ୍ ଡ୍ୟାନ୍ସଟା କରୁଥିଲ ମେନଲି, କେନ୍ଟା ପ୍ରିଫର କରୁଥିଲ, କ୍ଲାସିକ କି ଫୋକ୍ ଡ୍ୟାନ୍ସ, କେନ୍ଟା କେନ୍? ମାନେ ଛୋଟ ବେଲୁ ତ ସ୍କୁଲ ଟାଇମରେ ଯାହା ବି କରୁଥିଲି, ସବୁ କରୁଥିଲି। ସମ୍ବଲପୁରୀ ଡ୍ୟାନ୍ସ କରୁଥିଲ? ହଁ, ମାନେ ନାଇଁ, ସବୁ ମିଶେଇକିରି, ଓଡ଼ିଶୀ, ମିଶେଇକି ସବୁ କରୁଥିଲି। ସ୍କୁଲ ଫଙ୍କସନ ମାନକେ ଯେନ୍ଟା ବି ହଉଥିଲା, ସବୁ କରୁଥିଲି। ଦେନ୍ ବଡ଼ ହେଲା ପରେ ଫୋକ୍‌ରେ ବେଶୀ। ଆଚ୍ଛା। ଫୋକ୍‌ରେ ବି ତ ତମେ ବହୁତ ଆଉଟସାଇଡ୍, ମାନେ ଆଉଟସାଇଡ୍ ଯାଇଛ ବହୁତ। ହଁ, ହଁ। କେନ୍ କେନ୍ ଆଡ଼େ ଯାଇଛ? ମାନେ ବାହାରକେ ତ ପ୍ରୋଗ୍ରାମ ମାନେ ଆମେ ଯାଇଛୁ, ବାକି ଗୋଟେ ମେମୋରି ମୁଇଁ ସେୟାର କରମି। ଆମେ ଯାଇଥିଲୁ ସୋଲାନ। ସୋଲାନ। ସୋଲାନ, ହଁ। ତ ସେନ ମାନେ ବହୁତଟେ ଆସିଥିଲେ, 30ଟା ବୋଧେ, 30ଟା ଡିଷ୍ଟ୍ରିକ୍ଟରୁ ଆସିଥିଲେ। ତ ସେନ ଆମେ ଗୋଟେ ଟିମ୍ ଥିଲୁ ସୋନପୁର, ସବୁଆଡ଼ୁ ଟିମ୍ ଆସିଥିଲେ। ଏଣେ ସମସ୍ତେ ବହୁତ ବଢ଼ିଆ ଡ୍ୟାନ୍ସ କରୁଥିଲେ। ଯେତେବେଳେ ପ୍ରାଇଜ୍ ସେରେମୋନି ଯେନ୍ ଦିନ ଥିଲା, ତ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ଫାର୍ଷ୍ଟ ତ ଥାର୍ଡ ଇଏଟା କଲେ। ଡିକ୍ଲେୟାର କଲେ first, third, second, then first କରିଥିବେ। ଥାର୍ଡ ଡିକ୍ଲେୟାର କଲେ ତ ସୋନପୁର ନାଇଁ ଆସଲା, ସେକେଣ୍ଡ ବି ସୋନପୁର ନାଇଁ ଆସଲା। ତ ମାନେ ଗ୍ରୁପ ଡ୍ୟାନ୍ସରେ ଯାଇଥିଲ? ହଁ, ଗ୍ରୁପ ଡ୍ୟାନ୍ସରେ। ଯେତେବେଳେ ଫାର୍ଷ୍ଟ ନାଇଁ ଆଉ ନାଇଁ ପାଉନ ବୋଲିକି ଏନ୍ତା ମାନେ ମୁହଁ ଶୁଖେଇକି ସମସ୍ତେ ବସିଥାଉ। ଆଉ ଯେତେବେଳେ ଫାର୍ଷ୍ଟ ସୋନପୁର ବୋଲିକି କହିଲେ, ପାଖେ ମୋର ଗୋଟେ ଦାଦାଟେ ବସିଥିଲେ, ତ ମାନେ ସେ ମୁଇଁ ଉଠିକି ଯିମି ବୋଲିକି ସେ ଗୋଟେ ମାନେ ବୋଇଲେ କି ନାଇଁ, ତୁଇ ଆଗ ନାଇଁ ଯା, ମୁଇଁ ଆଗ ଯିମି, ଏନ୍ତା ବୋଲିକି ଯାଇକି ମାନେ ମୋର ଓଠ ପୁରା ଫାଟି ଯାଇଥିଲା। ସେନେ ଏତେ ଖୁସିରେ ଓଠ ଫାଟି ଯାଇଥିଲା। ବହୁତ ବଢ଼ିଆ ମେମୋରିଟେ ଏଇଟା ଅଛି। ବହୁତ ସୁନ୍ଦର ମେମୋରି। ଏ ଯେନ୍ ପେଣ୍ଡେମିକ୍ ପିରିୟଡ଼ଟା ଆସିଥିଲା, ତ ତମର ସବୁ ତ ବନ୍ଦ ହେଇଯାଇଥିବା ନା? ଏଇ ଯେନ୍ ଫିଲ୍ମରେ ଯେନ୍ କାମ କରୁଥିଲ, ପ୍ଲସ୍ ଡ୍ୟାନ୍ସ, ଏଇଟା ସବୁ ବନ୍ଦ ହେଇଯାଇଥିବା। ଆଉ ଭିଡିଓଟା କାଣା କଣ୍ଟିନ୍ୟୁ କରୁଥିଲା? ମାନେ ଗୋଟେ ଲହର ପରେ ଆଉ ଗୋଟେ ଲହର ଆସି ଯାଉଥିଲା, ପ୍ରୋବ୍ଲେମ୍ ଫେସ୍ ହଉଥିଲା, ସବୁ କଳାକାର ମାନେ ପ୍ରୋବ୍ଲେମ୍ ଫେସ୍ କରୁଥିଲେ। ତ ତମେ ଏନ୍ତା କିଛି ପ୍ରୋବ୍ଲେମ୍ ଫେସ୍ କରିଛ? ପ୍ରୋବ୍ଲେମ୍ ମାନେ ଆମର ତ, ମୋର ତ ଡ୍ୟାନ୍ସ ମୁଇଁ ଛାଡ଼ିଦେଲି ନା, କଲେଜ ସରିଲା ପରେ ଏକା ଛାଡ଼ି ଦେଇଛେ, ପ୍ଲେ ତ ଏବେ ହେବାର୍ ନାଇଁ କେ। ଆଉ ରହିଲା ଆମର ଭିଡିଓ କଥା, ଆଉ ମୁଇଁ ତ ଭାବସିଁ କି ଭଗବାନଙ୍କର ବୋଧେ ଆଶୀର୍ବାଦ ଯେ ଆମେ ସେଲ୍ଫି ଭିଡିଓ କରୁଛୁ। ଆରମ୍ଭଟେ ହେଇଗଲା। ହଁ, କିଛି ପ୍ରୋବ୍ଲେମ୍ ହେନ୍ତା ଫେସ୍ ନାଇଁ କରି। ଯେତେବେଳେ ବହୁତ କିନ୍ତୁ ଭିଡିଓ ବାହାରି ପଡଲା। ହଁ। ପ୍ରୋବ୍ଲେମ୍ ଫେସ୍ ନାଇଁ କରି, କିନ୍ତୁ ବହୁତ ସପୋର୍ଟ ହେଲା ଟାଇପ୍ ବହୁତ ଭିଡିଓ ହେଲା। ହଁ, ଆମେ ସବୁବେଳେ ଏକା, ଯେତେବେଳେ କୋଭିଡ ବି ଚାଲିଥିଲା, ଭିଡିଓ ଆମର କଣ୍ଟିନ୍ୟୁ ଥିଲା। ଆଉ ଦେଖିଛୁ, ତମର ଭିଡିଓରେ ନା ବହୁତ ବଢିଆ ମେସେଜ ଥିଲା, ସବୁ ମେସେଜ ଥିଲା ବାଲା ଭିଡିଓ ଥିସି। ଆଜ୍ଞା। ଏଇ ମେସେଜ ଥିଲା ଭିଡିଓ ଜାଣିକିରି କରସ ନା ମାନେ କେନ୍ତା ଟାଇପ୍ ଏଟା କରସ? ମାନେ ପ୍ରେଜେଣ୍ଟ ସିଚୁଏସନ୍‌କେ ଦେଖିକରି ଏକା ଭିଡିଓ କରସ? ଆମର ଯେନ୍ ସୋସାଇଟିରେ ଯେନ୍ ବି ଜିନିଷ ହଉଛେ, ଫ୍ୟାମିଲି ମାନକେ କେତେ ସାରା ପ୍ରୋବ୍ଲେମ୍ ହଉଛେ, ତ ସେ ପ୍ରୋବ୍ଲେମ୍‌କେ ଆମେ କେନ୍ତା କି ଭିଡିଓ ମାଧ୍ୟମରେ ଲୋକକେ ଦେଖାମୁ ଆଉ ସେମାନଙ୍କର କିଛିଟା ମୁଡ୍ ଚେଞ୍ଜ ହେବା, ସେ ଚିନ୍ତାଧାରା। ସେ ସିଚୁଏସନ୍‌କେ, ସୋସାଇଟି ପ୍ରେଜେଣ୍ଟ ସିଚୁଏସନ୍‌କେ ଦେଖିକରି। ଆଜ୍ଞା, ଆଜ୍ଞା। କରୁଛ। ଭଲ୍, ବହୁତ ଭଲ୍ ଆଇଡିଆଟେ ଅଛି। ମାନେ ଏକରେ ଏଣ୍ଟରଟେନମେଣ୍ଟ ବି ହଉଛେ, ପ୍ଲସ୍ ମେସେଜ ବି ଆସି ଯାଉଛେ। ଆଜ୍ଞା। ଆଉ ଏନ୍ତା ବି ଆମେ ଶୁଣିଥିଲୁ, ଲୋକଙ୍କ ଠାନୁ ଏନ୍ତା ବି ଶୁଣିଥିଲୁ ଯେ ନାଇଁ, ଯେତେବେଳେ ଆମେ ବହୁତ ଟେନସନ୍ ହେଇଯାଉଥିଲୁ ପାଣ୍ଡେମିକ୍ ଟାଇମ୍‌ରେ, ତ ଆମେ ରୋଶନ ମୁନିଆର ଭିଡିଓଟା ଦେଖିଦେଲେ ବହୁତ ରିଲାକ୍ସ ଲାଗି ଯାଉଥିଲା। ଯାହା ହଉ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ସେଥିର୍ଲାଗି। ଆଉ ଗୋଟେ ମୋର ପ୍ରଶ୍ନ ରହିଲା, ରିଲ୍ ଲାଇଫ୍ ଆଉ ରିଅଲ ଲାଇଫ୍ ଦୁଇଟା ଯାକ ଅଲଗା କ୍ୟାରେକ୍ଟର, ତମେ ସେଠି କେନ୍ତା କରି ମ୍ୟାନେଜ କରୁଛ? ସେ ମୋସନଟା କେନ୍ତା ତମେ ମ୍ୟାନେଜ କରୁଛ ରିଲ୍ ଲାଇଫ୍, ରିଅଲ ଲାଇଫ୍‌ରେ? ରିଲ୍ ଲାଇଫ୍ ମାନେ ତ କ୍ୟାମେରା ଆଗାଡ଼େ, ରିଅଲ ଲାଇଫ୍ କ୍ୟାମେରା ପଛଆଡ଼େ। ତ ଆମର ଯେନ୍ ସିଚୁଏସନ୍, ଯେନ୍ ବି କ୍ୟାରେକ୍ଟର ଯାହା ବି ଆମେ ପ୍ଲେ କରୁଛୁଁ, ତ ସେଟା ହେଇଯାଏସି ଏକା। ପୁରା ମାନେ ରିଅଲିଷ୍ଟିକ୍ ହେଇ ଲାଗିଯାଏସି। ଆକ୍ଚୁଆଲି ମୋର ଏଇନା ଗୋଟେ କ୍ୱେଶ୍ଚିନ୍‌ଟା ହେଲା, ଆଜ୍ଞା। ଏଇଟା ମୋର କ୍ୱେଶ୍ଚିନ୍ ନାଇଁ, ଦର୍ଶକ ବନ୍ଧୁମାନେ ମତେ କହିଥିଲେ। Actually both are husband wife or friend କି କାଣା? ମତେ ସମସ୍ତେ ପଚାରିଥିଲେ ଏଇ କ୍ୱେଶ୍ଚିନ୍‌ଟା ଆପଣ ପଚରାବେ ବୋଲି। ହଜବେଣ୍ଡ ୱାଇଫ୍ ତ କେନି ଆଙ୍ଗେଲରୁ କୁହା ମାନେ ଯେନ୍ ହିସାବରେ ତମର ଭିଡିଓଟା ଚାଲିଥିସି, ତ ମ୍ୟାକ୍ସିମମ୍ ମାନେ ପୁରା ରିଅଲ ଲାଗୁଥିସି, କେନ୍ସି ଆଙ୍ଗେଲରୁ ବି ନାଇଁ ଲାଗେ ଯେ। ସେଟା ଆମେ ଭିଉଅର୍ସ ମାନଙ୍କୁ thank you କହବାର୍ ଲାଗି ମୁଇଁ ଚାହିଁବି, କାଁ ହେଲା ଯେ କି ସେମାନେ ଏତ୍କି ଭଲ ପାଇବାଟା ଦେଇଛନ୍ ଆମର ଯୋଡ଼ିକେ ବୋଲିକି ତାଙ୍କୁ ରିଅଲ ଲାଗୁଛେ। ହଁ। ତ ଆମେ ଫ୍ରେଣ୍ଡ ଆଉ ବେସିକାଲି। ସ୍ପେସିଫିକାଲି ମତେ ମାନେ ଦର୍ଶକ ବନ୍ଧୁ ମାନେ କହିଥିଲେ କ୍ୱେଶ୍ଚିନ୍‌ଟା ପଚରାବାର ଲାଗି। ଏଇ ଯେନ୍ ଭିଡିଓଟା କରୁଛ, ଆକ୍ଚୁଆଲି ପ୍ୟାସନ୍ ନା ପ୍ରଫେସନାଲ? ଆକ୍ଚୁଆଲି ମୋର ଦୁଇଟା। ଦୁଇଟା ଯାକ। ଆକ୍ଟିଂ, ମୋର ଆକ୍ଟିଂକେ ଆସ୍ମି ବୋଲିକି ଇଚ୍ଛା ବି ନାଇଁ ଥାଏ। ଆକ୍ଚୁଆଲି ମୋର ଡ୍ୟାନ୍ସଟା ବହୁତ ପ୍ୟାସନ୍ ଥିଲା, ମାନେ ବହୁତ ଭଲ ଲାଗୁଥିଲା। ଡ୍ୟାନ୍ସରେ ମୁଇଁ କ୍ୟାରିୟର କରମି ବୋଲିକି ମୋର ଇଚ୍ଛା ଥିଲା, ବଟ୍ ନାଇଁ ହେଇପାରିଲା। ଅପରଚ୍ୟୁନିଟି ମିଳିଗଲା। ହଁ, ତ ଆକ୍ଟିଂ ପ୍ଲେ କଲି, ପ୍ଲେ କଲା ପରେ ତାପରେ ମୋର ଧୀରେ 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 ୱିକନେସ୍ ପଳେଇ ଆସିଲା ଆକ୍ଟିଂ ପ୍ରତି। ଆକ୍ଟିଂଟା କେବେଠୁ ଆରମ୍ଭ କଲ? ମାନେ କେନ୍ ଏଜ୍‌ରୁ ଆକ୍ଟିଂଟା ଆରମ୍ଭ କଲ? +3 ଫାର୍ଷ୍ଟ ଇୟରରୁ ମୋର ଫାର୍ଷ୍ଟ ପ୍ଲେ ଥିଲା। ସେଦିନୁ ତାପରେ ମୁଇଁ ପ୍ଲେ କଲି, ତାପରେ ମ୍ୟୁଜିକ୍ ଭିଡିଓ ମାନେ କଲି, ଦେନ୍ ସର୍ଟ ଫିଲ୍ମ ବି ହେଇକି, ହଁ। ଆଉ ଗୋଟେ ସବ୍ୟସାଚୀ ଶୁଣିଛ, ସବ୍ୟସାଚୀ ମହାପାତ୍ରଙ୍କର ଗୋଟେ ଯେନ୍ ସାଲା ବୁଢ଼ାର ପାର୍ଟ 2, ସେଥିରେ ବି କିଛି ତମର ଆକ୍ଟିଂ ଅଛି ବୋଲି? ଆଜ୍ଞା। ଆଉ ତମେ ସର୍ଟ ଫିଲ୍ମରେ କାମ କରିଛ, ଭିଡିଓ ବି, ସେଲ୍ଫି ଭିଡିଓ ବି କରୁଛ, ତ ସେ ଭିତରୁ ଗୋଟେ ଡାଇଲଗଟେ ଶୁଣା ଦର୍ଶକମାନକେ। ଆମର ଗୋଟେ ଭିଡିଓଟେ ଥିଲା ଶନି ମେଳା ବୋଲିକି। ହଁ। ଶନି ମେଳା ଥିଲା, ତାର କନସେପ୍ଟଟା ଏଇଟା ଥିଲା ଯେ ମାନେ ତାର ଘରେ କିଛି ଅଶାନ୍ତି ହେଲେ ତାର କାକି ତାକେ କହେ ଯେ, ଆକ୍ଚୁଆଲି ସେ ଯେନ୍ ଲେଡିଜ୍ କ୍ୟାରେକ୍ଟରଟା ଥିଲା ବହୁତ ନିରୀହ କ୍ୟାରେକ୍ଟରଟେ, ବହୁତ ଇନୋସେଣ୍ଟ। ତ ସେ ଯାହା ମାନେ ଯେ ବି ତାକେ ଯେନ୍ ବି କଥା କହିଦେସି, ସେ ତାର ମୁଡେ ବିଶ୍ୱାସ କରି ଯାଇସନ୍ ସେ। ତାର ମୁଡେ ସେ ଢୁକେଇ ଦେସି। ତ ତାର କାକି ତାକେ କହିଥିଲା ଯେ ଘରେ ଅଶାନ୍ତି ହେଲେ ଶନି ମେଳା କରବ ବୋଲିକି। ତ ସେ ଝିଅଟା ତାର ହଜବେଣ୍ଡକେ ଫୋନ କରୁଛେ ଆଉ କହୁଛେ ଯେ, ହୟ, ଘଲେ ଦାହା ବି ଅଶାନ୍ତି ହେଥି, ଦାହା ବି ମାନେ ଇଏଟା ହେଥି, ଶନି ମେଳା କଲା ବେଲେ ସବୁ ଠିକ୍ ହେଇଯାଇଥି। ମାନେ ସେନଙ୍କର କ୍ୟାରେକ୍ଟରଟା ଥିଲା, ତୁତଲା କ୍ୟାରେକ୍ଟର। ତୁତଲା କ୍ୟାରେକ୍ଟର ଥିଲା। ମତେ ବହୁତ ବଢିଆ ଲାଗ୍ସି ଆକ୍ଚୁଆଲି ସେ କ୍ୟାରେକ୍ଟର। ଧନ୍ୟବାଦ, ବହୁତ ସୁନ୍ଦର ହେଲା। ଆଚ୍ଛା, ଓକେ, ଦେନ୍ ଫିଲ୍ମ ଇଣ୍ଡଷ୍ଟ୍ରିରେ ହେଲା, ଯେନ୍ ତମେ କାହାକେ ରୋଲ ମଡେଲ ବୋଲି ଭାବୁଛ? ମାନେ କାହାର କ୍ୟାରେକ୍ଟରଟା ତମକେ ବହୁତ ଭଲ୍ ଲାଗ୍ସି, ଯେନ୍ତା ଲାଗୁଥିବା କି ନାଇଁ, ମୁଇଁ ବି ଇନ୍ କେସ୍ ଫ୍ୟୁଚରରେ ସେନ୍ତା ଟାଇପର ହେମି, ଏନ୍ତା କିଏ ରୋଲ ମଡେଲ ଅଛନ୍ ଇଣ୍ଡଷ୍ଟ୍ରିରେ? ମୁଇଁ ତ କାହାର ବାଗିର୍ ହେମି ବୋଲିକି କେବେ ନାଇଁ ଭାବି, ବଟ୍ ମତେ ଭଲ୍ ଲାଗସନ୍ ମହାଶ୍ଵେତା ରାୟ ମ୍ୟାମ୍, ତାଙ୍କର ଆକ୍ଟିଂ ବହୁତ ବଢିଆ ଲାଗ୍ସି ମତେ। କେବେ ଟ୍ରାଏ କରିଛ ତାଙ୍କର ଆକ୍ଟିଂ କରବାର୍ ଲାଗି, ସେନ୍ତା ଟାଇପର କିଛି? ନାଇଁ, ମୁଇଁ କେବେ ଟ୍ରାଏ ନାଇଁ କରି। ମାନେ ମୁଇଁ ତାଙ୍କର ବୋଲିକି ନାଇଁ, ସେ କେବେ ବି କାହାରି ଲେଖେନ୍ ମୁଇଁ ଆକ୍ଟିଂ କରମି ବୋଲି କେବେ ଟ୍ରାଏ ନାଇଁ କରି। ବାକି ତାଙ୍କର କ୍ୟାରେକ୍ଟରଟା ବହୁତ ଭଲ୍ ଲାଗ୍ସି। ବହୁତ ବଢିଆ ଲାଗ୍ସି। ଏଇ ଯେନ୍ କ୍ୟାରେକ୍ଟର, ହଁ, ଓକେ, ଯେନ୍ କ୍ୟାରେକ୍ଟର ବାବଦରେ ଆସଲା କଥା, ତ ତମକେ କେନ୍ କ୍ୟାରେକ୍ଟରଟା କରବାକେ ବହୁତ ଭଲ୍ ଲାଗ୍ସି? ମାନେ ସିରିୟସ୍ କ୍ୟାରେକ୍ଟର କି କମେଡି କ୍ୟାରେକ୍ଟର କି ହିରୋଇନ କ୍ୟାରେକ୍ଟର, ମାନେ କେନ୍ କ୍ୟାରେକ୍ଟରଟା ବହୁତ ଭଲ୍ ଲାଗ୍ସି? ଆକ୍ଚୁଆଲି ମତେ ସିଚୁଏସନ ଦେଖିକି କ୍ୟାରେକ୍ଟର, ମାନେ ସବୁ କ୍ୟାରେକ୍ଟର ଭେଗା କରବାର୍ ଲାଗି ଇଚ୍ଛା ଲାଗ୍ସି। ତ ଏତେ କେନ୍ଥିରେ ଗୋଟେ ୱିକନେସ୍ ନାଇଁ ନା ଯେ ନାଇଁ ନା, ମୁଁ ଗୋଟେ ମୁଇଁ ସବୁ ତ ମାନେ ହେନ୍ତା କ୍ୟାରେକ୍ଟର, ସିରିୟସ୍ କ୍ୟାରେକ୍ଟର ବି କରିଛେଁ, ସବୁ କ୍ୟାରେକ୍ଟର କରିଛେଁ, ବଟ୍ ଗୋଟେ କ୍ୟାରେକ୍ଟର ଭଲ୍ ଲାଗୁଥିବା ନା ଗୋଟେ କେନ୍ଟା? ହଁ, ସମସ୍ତେ କହେସନ୍ ଯେ ମାନେ ତୁ ନେଗେଟିଭ କ୍ୟାରେକ୍ଟର କେବେ କରି ନାଇଁ ପାରୁ। ତ ମୋର ଗୋଟେ ଇଚ୍ଛା ଅଛେ, ସାଇକୋ ଟାଇପର କ୍ୟାରେକ୍ଟରଟେ କେବେ ମିଲବା, ମୁଇଁ କରମି। ଫ୍ୟୁଚର ପ୍ଲାନ୍, ଏନ୍ତା ଫ୍ୟୁଚର ପ୍ଲାନ୍ ମାନେ ଏନ୍ତା କିଛି ଧର ବଲିଉଡ କି ହଲିଉଡରୁ କିଛି ଆସଲା, ଅଫର ଆସଲା, ଆଜ୍ଞା। ତ ଦେନ୍ ଇଚ୍ଛା ଅଛି କରବା ଲାଗି? ହଁ, ଇଚ୍ଛା ତ ଅଛେ ନିହାତି ଭାବେ କରବା। ଆମେ ବି ଦେଖବାକେ ଚାହୁଁଛୁ ଗୋଟେ ବଡ଼ ପର୍ଦ୍ଦାରେ ତମକୁ। Thank you so much. ଆସିଥିଲା, ମୋର ଗୋଟେ ସିରିଏଲରୁ ଅଫର ବି ଆସିଥିଲା, ତ ସେତେବେଳେ ସିଚୁଏସନ ଏନ୍ତା ଥିଲା ଯେ ମୁଇଁ ଯାଇ ନା ପାରିଲି। ସେନୁ ତ ରହିବାର୍ କେ ଏକା ପଡ଼ବା, ମାନେ ସିରିଏଲ କଲେ ଡେଲି ସୁଟ୍ ହଉଛେ। ତ ଏନ୍ତା ଗୋଟେ ସିଚୁଏସନ। ପାଣ୍ଡେମିକ ଟାଇମରେ ଆସିଥିଲା? ନାଇଁ, ତାର ଆଗରୁ 2 ବର୍ଷ ପାଖାପାଖି ହେଇଗଲାନ। ମାନେ ଆସିଥିଲା ଯେ ମୁଁ ସିଚୁଏସନ କେ ଦେଖିକି ଆଉ ନାଇଁ ଯାଇ ପାରିଲି। ନାଇଁ। ନହେଲେ କିନ୍ତୁ ଇନ୍ ଫ୍ୟୁଚରରେ ଯଦି କିଛି ଆସବା? ଯଦି ଫ୍ୟୁଚରରେ କିଛି ବି ମତେ ଅଫର ଆସେ, ଦେନ୍ ମତେ ଠିକ ଲାଗଲା ତ କଣ୍ଟିନ୍ୟୁ କରବ। ଆମେ ବି ଚାହୁଁଛୁ ଏନ୍ତା କିଛି ଆସୁ ତମ ନିକେ। ଆଉ ତମେ ଆହୁରି ଆମକେ ବଡ଼ ସ୍କ୍ରିନରେ ଦେଖବାର ଅଛି। Thank you. ଭିଡିଓରେ ତ ବହୁତ ଗୁଡ଼ାଏ କମେଣ୍ଟ ଆସୁଛି, କମ୍ପ୍ଲିମେଣ୍ଟ ଆସୁଛି, ତା ବିଷୟରେ କିଛି କହିବ? କମେଣ୍ଟସ୍ ଆଉ କମ୍ପ୍ଲିମେଣ୍ଟ ଦୁଇଟା ପୁରା ଅଲଗା ଅଲଗା ଏ। କମ୍ପ୍ଲିମେଣ୍ଟ ଯେନ୍ ମାନେ ଦେସନ୍, ବହୁତ ଖୁସି ଲାଗ୍ସି। ବହୁତ ଖୁସି ଲାଗ୍ସି। ଆଉ କମେଣ୍ଟସ୍ ମାନେ ଏନ୍ତା ବି ଗୋଟେ ଗୋଟେ କମେଣ୍ଟ ଥିସି ଯେନ୍ଟା କି ଆମର ଶିଖବାର୍ ଲାଗି ବି ଥିସି, ଇଟା ଭୁଲ ହେଲା, କିଛି ଗୋଟେ କମି ଥିଲେ ଲୋକ କମେଣ୍ଟ ଦଉଛନ୍। ହଁ। କମ୍ପ୍ଲିମେଣ୍ଟ, ହଁ, କମ୍ପ୍ଲିମେଣ୍ଟ। ଆଉ ଜଣେ ଜଣେ ଏନ୍ତା ବି ଥିସନ୍ ଯେ ମାନେ ଜାଣି ଜାଣି କି କମେଣ୍ଟ କରସନ୍, ମାନେ ଜେଲସରେ ବି କମେଣ୍ଟ କରସନ୍, ତ ସେଟାକେ ଆମେ ଇଗ୍ନୋର କରିଦେସନ୍। ଇଗ୍ନୋର, ହଁ, ଇଗ୍ନୋର। ଆଉ ଯେନ୍ ମାନେ ଆମର କିଛିଟା ଭୁଲ ହଉଛେ, କମେଣ୍ଟ କରୁଛନ୍, ଦେନ୍ ଆମେ ସେଟାକେ ଟ୍ରାଏ କରସୁଁ ଯେ ନେକ୍ସଟ ଟାଇମ୍ କିଛି ରେକ୍ଟିଫାଇ କରବାର ଲାଗି, ସୁଧରାବାର ଲାଗି। ବଢ଼ିଆ, ହେଟା ହଉଛି ଗୋଟେ ଭଲ୍ ଜଣଙ୍କର ମାନେ ଭଲ୍ ଜିନିଷଟେ ଯେ ଆମର କିଛି ଭୁଲ ହେଲା ଆମେ ସୁଧରେଇ ପାରମା। ଆଜ୍ଞା। ସେଟାକେ ଆମେ ସବୁ ଯଦି ନେଗେଟିଭରେ ନେଇଯିବା, ନାହିଁ ସେମାନେ ମତେ କମେଣ୍ଟ କଲେ, ସେନ୍ତା କଲେ। ଯେନ୍ ମାନେ ଖରାପ ବି କମେଣ୍ଟ କରୁଛନ୍ ନା, ତାଙ୍କେ ହସିକି ନେଇଯିବାର କଥା। ହଁ, କିଛି କଥା ନାଇଁ, କାଁ ହେଲା? ଆଜି ଖରାପ କମେଣ୍ଟ ଆସିଛି, କାଲକେ ଭଲ କମେଣ୍ଟ ଆସିବ। କମେଣ୍ଟ ଆସିବ। କେବେ ବାହା ହବ? କିଛି ମ୍ୟାରେଜ ଲାଗି କିଛି ଡିସାଇଡ୍ କରିଛ, ଭାବିଛ କିଛି ମ୍ୟାରେଜ ବାବଦରେ? ବହୁତ କମ୍ପ୍ଲିକେଟେଡ। କି ମନ ଭିତରେ କେନ୍ ମଣିଷ ଅଛନ୍? ଆକ୍ଚୁଆଲି ନାଇଁ ନ କେହି ବି। ଏତ୍କି ବେଲ ତକ୍ ନାଇଁ ନ? କି ଅଛନ୍, ଟିକେ ଅଛନ୍? ନାଇଁ ନ। ଏତ୍କି ଦିନ ତକ୍ ନାଇଁ ନ। କେଜାନେ ଫ୍ୟୁଚରରେ ଆସି ପାରନ୍ ମାନେ। ଫ୍ୟୁଚରରେ ତ ଆସବେ ନିହାତି ଭାବେ, ଯେ ବି ହେଲେ ଆସବା, ବଟ୍ ଏବେ ନାଇଁ ନ। ଏବେ ନାଇଁ ନ। ତ ଏବେ ମାନେ 2-3 ବର୍ଷ ତକ୍ ମ୍ୟାରେଜର କିଛି ହଁ, ମୋର କିଛି ପ୍ଲାନିଂ ନାଇଁ ନ, 2-3 ବର୍ଷ ବୋଲିକି ନାଇଁ ସେ। ଯେବେ ହେବା ହେବା। ଫାର୍ଷ୍ଟ କ୍ୟାରିୟର, କ୍ୟାରିୟର, ତାପରେ ହଁ। ତମେ ତ ଏତେ ଇଏ ଫିଲ୍ମ, ମାନେ ତମେ ତ ମୁଭି କରୁଛ, ଥିଏଟରରେ ବି କରିଛ, ଭିଡିଓ ବି କରୁଛ, ତ ତମର କେନ୍ଟା ଗୋଟେ ଫେଭରେଟ ଡାଇଲଗ? ଫେଭରେଟ ଡାଇଲଗ ବୋଇଲେ ସବୁଥିରେ ତ ଅଲଗା ଅଲଗା ଡାଇଲଗ୍ସ ମାନେ ଅଛେ, ସବୁଟା ଭଲ ଲାଗ୍ସି ଆକ୍ଚୁଆଲି। ସବୁ ଇଣ୍ଟରେଷ୍ଟିଂ ଥିସି। ତ ଗୋଟେ ସର୍ଟ ଫିଲ୍ମ ଥିଲା ଆମର ଛେରଛେରା ବୋଲିକି, ସେଥିରୁ ମୁଇଁ ଛୋଟେ ଡାଇଲଗ ଅଛେ, ସେଟା କହୁଛେ। କାହିଁ ଏନ୍ତା ହଉଥିସ? ବାପା ତ ତୁମର ନାଁ ଧରଲେ ବୀର କରୁଛନ୍, ଜାନବ ଅଲଗା କାହାର ହାତେ ଫାନ୍ଦି ଦେବେ ବୋଇଲେ। ମାନେ ଗୋଟେ ଇମୋସନାଲ ଡାଇଲଗଟା। ଡାଇଲଗଟା ସେଟା ଅଛି। ଏଇଟା ଝିଅ କହୁଛି ପୁଅକେ? ହଁ, ଝିଅର ବାପା ସେନୁ ସପୋର୍ଟ ନାଇଁ କରୁସି ଦୁଇ ଜଣଙ୍କର ଲଭ୍ କେ। ତ ଏଇଟା କେନା ପୁଅଟା କହୁଛି ଝିଅକେ କି ଝିଅ କହୁଛି? ଝିଅ କହୁଛି ପୁଅକେ। ମାନେ ଅଲଗା କାହାର ହାତେ ବିହା କରିଦେବେ ବୋଇଲେ। ଯାହା ହଉଛି ଜଲଦି ଗୋଟେ ଡିସିଜନ ନେଇଯାଅ, ଯାହା କରବାର ଅଛି, ନାଇଁ? ସେଟା ସେ ଡାଇଲଗର ଥିମଟା ତ? ନାଇଁ, ସେନ୍ତା ନାଇଁ ନ ଯେ, ଆକ୍ଚୁଆଲି ବାପା ତ ତମର ନାଁ ଧରଲେ ରାଗି ଯାଉଛନ୍। ରାଗି ଯାଉଛନ୍। ତ କାଇଁ ଏନ୍ତା ହଉଛ? ଏନ୍ତା ଟାଇପର। ଆଚ୍ଛା, ଠିକ, ଠିକ। ବଢ଼ିଆ। ତାପରେ ତମେ ତ ଏଇ ଯେନ୍ ମେନଲି ବୋଧେ ସକ୍ସେସ୍ ପାଇଛ ଏଥିରେ ଆମ ସୋସିଆଲ ମିଡିଆରେ। ଆଜ୍ଞା। ଏଇ ଯେନ୍ ସେଲ୍ଫି ଭିଡିଓରେ, ମାନେ ସେ ଯାହା ବି ହଉ, ସେଲ୍ଫି ଭିଡିଓ ହଉ କି ସେ କମେଡି ଶୋ ହଉ, ଏଇ ଯେନ୍ ସକ୍ସେସଟା ପାଇଲ, କାହାକେ ଶ୍ରେୟ ଦେବାକେ ଚାହୁଁଛ? କାହା ଲାଗି ମୁଇଁ ଏତ୍କି ଇମ୍ପ୍ରୁଭ ହେଇପାରିଲି, ଏତେ ସେଲିବ୍ରିଟି ହେଇପାରିଲି? ଫାର୍ଷ୍ଟ ତ ଫ୍ୟାମିଲି। ଫ୍ୟାମିଲି, ହଁ। ଫ୍ୟାମିଲି ଯଦି ମତେ ସପୋର୍ଟ ନାଇଁ କରିଥିତେ ତ ମୁଇଁ ଆଜି ଇନ ନାଇଁ ବସିଥିତି। ଫ୍ୟାମିଲି ସପୋର୍ଟ ବହୁତ ଅଛେ, ଆଉ ତାଙ୍କୁ ଏକା ମୁଇଁ ଶ୍ରେୟ ଦେବା ଲାଗି ଚାହେମି। ଆଉ thanks two Roshan, ଯେ କି ମାନେ ସେ ବହୁତ କଣ୍ଟାକ୍ଟରେ ଥିବେ ବାଧ୍ୟ, ଯେହେତୁ ଲାଇନରେ ଅଛନ୍ ତ ବହୁତ କଣ୍ଟାକ୍ଟରେ ଥିବେ, କିନ୍ତୁ ସେ ମତେ ଚୁଜ୍ କରିକି ଆକ୍ଚୁଆଲି ଚ୍ୟାନେଲରେ କରବା ଲାଗି ଯେହେତୁ ବାହାରିଲା, ତ thanks two Roshan. ମାନେ ଦି ଜଣ ଯାକ ତମେ କାଣା କ୍ଲାସମେଟ୍ ନା ଫ୍ରେଣ୍ଡ? କ୍ଲାସମେଟ୍ ମାନେ ଆମେ ବ୍ୟାଚମେଟ୍। ଓ, ବ୍ୟାଚମେଟ୍, ଆଚ୍ଛା। କ୍ଲାସମେଟ୍ ତ ସେ ଅଲଗା, ମାନେ ସେ ବଲାଙ୍ଗୀର, ମୁଇଁ ସୋନପୁର। ବାକି ବ୍ୟାଚମେଟ୍ ଅଛ। ଆଜ୍ଞା। କେନ୍ତେ ତାଙ୍କର ସାଙ୍ଗରେ ତମର ଦେଖା ହେଲା? ଦେଖା ହେଲା। ଆକ୍ଚୁଆଲି ଆମର ଗୋଟେ ଫିଲ୍ମଟେ ଚାଲିଥିଲା କିର୍ଚେଲ ବୋଲିକି ଟିଟଲାଗଡ଼ରେ। ସେ ସେନୁ ଆସିଥିଲା, ମୁଇଁ ବି ଯାଇଥିଲି ଫିଲ୍ମର ଲାଗି, ସୁଟ୍ର ଲାଗି। ତ ସେନୁ କିର୍ଚେଲରେ ତମେ କରିଛ? ଆଜ୍ଞା। ହଁ, ମୁଁ ଦେଖିଛି କିର୍ଚେଲଟା। ବହୁତ ବଢ଼ିଆ ହେଇଛି। Thank you, thank you. ତ ସେନୁ ଦେଖା ହେଇଥିଲା ରୋଶନ ସାଙ୍ଗେ। ସେନୁ ଆମର କିଛି କଥାବାର୍ତ୍ତା ନାଇଁ। ଦେନ୍ ଆମର ତାରପରେ ମୁଇଁ ରୋଶନ ସାଙ୍ଗେ ସେ ତାର ଡାଇରେକ୍ସନରେ ବି ମୁଇଁ କାମ କରିଛେ, ମ୍ୟୁଜିକ୍ ଭିଡିଓରେ କରିଛେ, ଗୁଟେ ମ୍ୟୁଜିକ୍ ଭିଡିଓରେ ବି ବୋଧେ କରିଛେଁ, ଦେନ୍ କାଞ୍ଚି ଛେରଛେରା ସର୍ଟ ଫିଲ୍ମ ମାନେ ବି ଆମେ କରିଛୁଁ। ତାରପରେ ଆମର ଆସିଲା। ଧୀରେ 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 କଣ୍ଟାକ୍ଟ ବଢ଼ିଗଲା, ଫ୍ରେଣ୍ଡସିପଟା ବଢ଼ିଗଲା। ଆଜ୍ଞା। ଆଉ ସେ ଫ୍ରେଣ୍ଡସିପଟା ବଢ଼ିଗଲା, ଶେଷକେ ଏବେ ଯେନ୍ତା କରି କହୁଛ, ମାନେ ଦର୍ଶକ ବନ୍ଧୁ ଭାବୁଛନ୍ ଆକ୍ଚୁଆଲି ତମେ ରିଅଲ ହଜବେଣ୍ଡ ୱାଇଫ ବୋଲିକରି। ଯଦି ତମେ କାହାକେ, ଗୋଟେ ମୋର ପର୍ସନାଲ କ୍ୱେଶ୍ଚିନ୍ ଏଇଟା ଆସିଲା। ଯଦି କିଏ ତମକେ ଡେଟିଂ ଲାଗି କହେଲା କେନ୍ ହିରୋ ଅଲିଉଡର, ତମେ କାହାକେ ପ୍ରିଫର କରବ, କାହା ସାଙ୍ଗରେ ଯିବା ଲାଗି ପ୍ରିଫର କରବ? ଡେଟିଂ ମାନେ ଅଲିଉଡ ହିରୋ, ଫିଲ୍ମ ହିରୋ ତ, ଫିଲ୍ମ ହିରୋ କହେମି ମୁଇଁ ବାବୁସାନ। ବାବୁସାନ। ସେ ଇନ କେସ୍ କେବେ ଯଦି କହିଲେ ତମେ ନିଶ୍ଚୟ ତାଙ୍କ ସାଙ୍ଗରେ ଯିବ। ବୋଧେ। ତ ଆମର ଚ୍ୟାନେଲ ମାଧ୍ୟମରେ ଯଦି ଶୁଣୁଥିବେ, ସେ ନିଶ୍ଚୟ ତମକେ ଡାକିବେ। ଏବେ ଆସିଲା ଆମର ସ୍ପିଡି କ୍ୱେଶ୍ଚିନ୍। ତୁମର ହବି? ହବି ଆକ୍ଚୁଆଲି ମୋର ମେନଲି ଶୋଇବାଟା। ଦେନ୍ କେତେ ଘଣ୍ଟା ଶୋଇବାଟା? ଘଣ୍ଟା ମାନେ ଏନ୍ତା ବି ନାଇଁ ନ, ଯେତେବେଲେ ଫୁରସତ ହେଲା ଶୋଇଦିଅ। ତାପରେ ଶାଢ଼ୀ, ଡ୍ରେସ୍ ସବୁ ଡିଜାଇନିଂ କରବାଟା। ଓହୋ, ନିଜେ କରୁଛ ଡିଜାଇନ? ଆଜ୍ଞା। ଏଇଟାର ବି ଡିଜାଇନ ନିଜେ ଦେଇଛ? ଆଉ ଷ୍ଟିଚିଂଟା? ଷ୍ଟିଚିଂ ବି ନିଜେ। ଷ୍ଟିଚିଂ ବି ନିଜେ? Wow, very good, great you are. ବହୁତ ବଢ଼ିଆ। Thank you. କେତେବେଳେ ଟାଇମ୍ ପାଉଛ ଏ ସବୁ ଜିନିଷ କରବା ଲାଗି? ଟାଇମ୍ ଯେତେବେଳେ ତମେ ତ ବହୁତ ଟାଇଟ୍ ସେଡ୍ୟୁଲ ଅଛି ନା, ଇଆଡ଼େ ସବୁଆଡ଼େ ଯାଉଛ ସୁଟ୍ ଲାଗି। ମାନେ ଫ୍ରି ଟାଇମରେ। ହଁ, ପିନ୍ଧବା ଲାଗି ଗୋଟେ ଜିନିଷ ଇଚ୍ଛା ହେଲା, ଗୋଟେ ଦିନେ ବି ହେଇଯାଏ। ହେଇଯାଏସି। କାହାନୁ ସିଲେଇ ଶିଖିଥିଲ କି ଏମିତି? ହଁ, ମୁଁ ଶିଖିଥିଲି। ଯାଇଥିଲ, ଟେଲରିଂ ଶିଖିବା ଲାଗି ଯାଇଥିଲ? ହଁ, ଷ୍ଟିଚିଂ, ବଟ୍ ଖାଲି କଟିଂଟା ଶିଖିଥିଲି। ଆଉ କିଛି ହେନ୍ତା ନାଇଁ ଶିଖି। କେନ୍ ପ୍ଲେସଟା ତମକେ ବହୁତ ଭଲ ଲାଗ୍ସି, ଯିବାକେ ଗୋଟେ ଇଚ୍ଛା ଅଛେ, ମୁଁ ସେ ଜାଗାକେ ଯିବି ବୋଲିକରି? ଶିରିଡି ସାଇ। ଶିରିଡି ସାଇ। ଶିରିଡି ସାଇ ଭକ୍ତ ବୋଧେ? ହଁ, ମତେ ବାବାଙ୍କୁ ଆକ୍ଚୁଆଲି ବହୁତ ଭଲ ଲାଗ୍ସି। ବହୁତ ଭଲ ଲାଗ୍ସି। ଆଉ ଶିରିଡି ଯିବାକେ ବହୁତ ଇଚ୍ଛା ଅଛି? ବହୁତ ଇଚ୍ଛା ଅଛି। ଆମେ ପ୍ରାର୍ଥନା କରୁଛୁ, ବହୁତ ଜଲ୍ଦି ଯାଅ, ଶିରିଡି ଦର୍ଶନ କରିକରି ଆସ। ଜଲ୍ଦି ମତେ ଡାକୁନ୍। ଆଉ ଫେଭରେଟ୍ ଫୁଡ୍ କେନ୍ଟା, ଡିଶ୍ କେନ୍ଟା ତୁମର? ଭେଜ୍ ନା ନନ୍ ଭେଜ୍? ମତେ ଆକ୍ଚୁଆଲି ନନ୍ ଭେଜ୍ ବେଶୀ ଭଲ ଲାଗ୍ସି। ବୋଇଲେ ନନ୍ ଭେଜ୍ ଖାଇବାକେ ଭଲ ଲାଗ୍ସି, ପ୍ଲସ୍ ରାନ୍ଧବାକେ ବି ଭଲ ଲାଗ୍ସି? ରାନ୍ଧବାକେ ବି ଭଲ ଲାଗ୍ସି। ରାନ୍ଧି ଜାଣିଛ ଭଲ କରି? କେନ୍ଟା, ମାନେ କେନ୍ ଭେରାଇଟିଟା ବେଶୀ ଭଲ ଲାଗ୍ସି ନନ୍ ଭେଜ୍‌ର ଅଛି? ନନ୍ ଭେଜ୍ ତ ବହୁତ ଅଛି ନା? ହଁ। ନାଇଁ, ମତେ ଆକ୍ଚୁଆଲି ଚିକେନରେ ମାନେ ବେଶୀ କରବାର୍ ଲାଗି ଭଲ ଲାଗ୍ସି। ଚିକେନଟା ବେଶୀ ଭଲ ଲାଗ୍ସି। ଏକ୍ସପେରିମେଣ୍ଟ ଚିକେନକେ ନେଇକରି। Favourite colour? Black. Black. Favourite flower? ରୋଜ୍। ସବୁ ଯାକ। ରୋଜ୍। କାହାକେ ଦେଇଛ କେବେ ରୋଜ୍? ନାଇଁ ଦେଇ। ନାଇଁ ଦେଇ। ତ ଗୁଟେ ରହିଯାଇଛି ଅଫସୋସ, କାହାକୁ କେବେ ଦେବି ବୋଲିକିରି ରୋଜଟେ। ସେଟା ଡେଫିନେଟଲି ମୋର ଯେ ହଜବେଣ୍ଡ ହେବେ ତାଙ୍କୁ। ବହୁତ ଚାଲାକ ଆନ୍ସର ଦଉଛ। ପ୍ରେଜେନ୍ସ ଅଫ ମାଇଣ୍ଡ ବହୁତ ବଢ଼ିଆ ଅଛି। Thank you. ତମେ ତ ବହୁତ ଆୱାର୍ଡ ପାଇଛ। ଆଜ୍ଞା। ତ ଆୱାର୍ଡ ବିଷୟରେ ତମେ କେନ୍ତା ଭାବୁଛ? ଆୱାର୍ଡ ମାନେ ଆମର ଲାଗି ଆୱାର୍ଡ ଯେତ୍କି ମାଇନେ ନାଇଁ ରଖେ, ଆମେ ଯାଇକି ଗୁଟେ କମ୍ପିଟିସନରେ ପାର୍ଟିସିପେଟ କଲେ, ମାନେ ଆମେ କରିଛୁଁ, ସେଇ ଜିନିଷଟା ଯେତ୍କି ଖୁସି ମିଲସି, ଆୱାର୍ଡଟା ସେତେ ନାଇଁ ମିଲେ ଆକ୍ଚୁଆଲି। ମାନେ ମୋର୍ କହେବାର ହିସାବରେ। ହଁ, ଠିକ୍ ସେଟା ଯେ ଆୱାର୍ଡଟା ଆସିଗଲେ କାଣା କି ଆମକେ ଟିକେ ଆହୁରି ଇଣ୍ଟରେଷ୍ଟ ବଢ଼ି ଯାଏସି କାମ କରବା ଲାଗି। ହଁ, ଇଣ୍ଟରେଷ୍ଟ ବହୁତ ବଢ଼ସି। ଏତେ ବହୁତ, ତମେ ତ ଥିଏଟର ମାନେ ସବୁ କିଛି କରୁଛ, ଏନ୍ତା ମେମୋରେବଲ ମୋମେଣ୍ଟ ଗୁଟେ କେନ୍ଟା ଅଛି? ବହୁତ ଜାଗା ଆଡ଼େ ବି ତ ଯାଇଛ, ପାର୍ଟିସିପେଟ କରିଛ, ଏନ୍ତା ମେମୋରେବଲ ମୋମେଣ୍ଟ କେନ୍? ପାର୍ଟିସିପେଟ ମାନେ, ହଁ, ଆମେ ଥରେ ପ୍ଲେ ନେଇକି ଯାଇଥିଲୁ ଆଗ୍ରା, ସମ୍ବଲପୁରୀ ପ୍ଲେ ନେଇକି ଯାଇଥିଲୁ। ତ ସେନୁ ପ୍ଲେ କଲୁ, ପ୍ଲେ ଯେତେବେଳେ କଲୁ ମାନେ ମୁଭି ନାଇଁ, ମୁଭି ନା କାଣା? ପ୍ଲେ। ପ୍ଲେଟା ନେଇକି ଯାଇଥିଲ? ପ୍ଲେ କମ୍ପିଟିସନ ଥିଲା ଆଗ୍ରାରେ। ଯାଇଥିଲୁ, ସେନ ଜଜେସ୍ ବସିଥିଲେ ଆଉ ଅଡିଏନ୍ସ ବସିଥିଲେ, ହେନ୍ତା 20ରୁ 25 ଜଣ ଏନ୍ତା ଏକା ଥିଲେ। ମାନେ ସମସ୍ତେ ଯେ ଯାହାର ପ୍ଲେ ନେଇକି ଆସିଥିଲେ, ବହୁତ ଡିଷ୍ଟ୍ରିକ୍ଟରୁ ଆସିଥିଲେ। ତ ଆମର ଯେତେବେଳେ ପ୍ଲେ ହେଲା, ସେମାନେ ତ କିଛି ବୁଝି ନାଇଁ ପାରୁଥାଇ, କିନ୍ତୁ ଆମର କିଛି ବୁଝି ନାଇଁ ପାରୁଥାଇ। କିଛି ବୁଝି ନାଇଁ, ସମ୍ବଲପୁରୀ ନା, ଲୋକାଲ ଲାଙ୍ଗୁଏଜ ତ ବୁଝି ନାଇଁ ପାରୁଥାଇ। ଫିର୍ ବି ଯେନ୍ ଆମର ସିଚୁଏସନ ଯେନ୍ତାକେ ଦେଖିକି ତ ସେମାନେ ରିଏକ୍ଟ କିଛି କରବା କଥା, ତ କିଛି ବି ମାନେ ପବ୍ଲିକ ରିଏକ୍ସନ କିଛି ବି ନାଇଁ ଆସଲା। ତ ଆମେ ଭାବିଲୁ ଯେ ହଁ, ଆସିଛୁ ଗୋଟେ କମ୍ପିଟିସନ, ବୁଲି ବୁଲାକି ଯିବୁ, ଇଏ କିଛି ତ ନାଇଁ ମିଲେ, ଆଶା ହିଁ ନାଇଁ ନ ଯେ ପବ୍ଲିକରୁ, ମାନେ ପବ୍ଲିକ ରିଏକ୍ସନ କିଛିଟା ଆଶା ଥିସି ଯେ ନାଇଁ, ଆମର ପ୍ଲେରେ ଏତେ ତାଲି ମିଲଲା ତ ବାଧ୍ୟ ଗୋଟେ ପ୍ରାଇଜ ନେଇକି ଯିବୁ। ତ ହେନ୍ତା କିଛି ଆଶା ନାଇଁ ଥାଏ। ଯେତେବେଲେ ପ୍ରାଇଜ୍ ସେରେମନି ହେଲା, ଆମେ ପୁରା ପଛଆଡ଼େ ବସିଥାଉଁ। ତ ସେନୁ ଡିକ୍ଲେୟାର କଲେ ସେକେଣ୍ଡ, ଥାର୍ଡ, ସେକେଣ୍ଡ, ଫାର୍ଷ୍ଟ। ଯେତେବେଲେ କଲେ ଥାର୍ଡରୁ ଫାର୍ଷ୍ଟ ତକ୍, ସେଟା ବି ହେନ୍ତା ଗଲା। ତ ଯେତେବେଲେ ଫାର୍ଷ୍ଟ ମୁନିଆ ପାଣିଗ୍ରାହୀ ବେଷ୍ଟ ଆକ୍ଟ୍ରେସ୍, ତ ମୁଇଁ ଚୁପ୍ ପଡ଼ିକି ବସିଥାଏ। ମାନେ ବିଲିଭ ବି କରି ନାଇଁ ପାରୁଥାଇ। ହଁ, ଅଲଗା ଆଡ଼ୁ ଗୁଟେ ସାଉଣ୍ଡ ଆସୁଛେ ଲାଗିଲା କି। ତ ବିଲିଭ ନାଇଁ ହଉଥାଏ, ଶକ୍ ହେଇଯାଇଥାଏ ମୁଇଁ ଆକ୍ଚୁଆଲି। ମୁଇଁ ପାଇଯାଏ, ନାଇଁ, ନାଇଁ ପାଇଥିମି। ତ ପାଖେ ବସିଛନ୍, "ଯା ରେ, ପ୍ରାଇଜ୍ ନେଇ ଯା, ପାଇଛୁ, ଯା ନେଇ ଯା।" ତ ତାପରେ ଏଗେନ୍ ନା ଆଉ ଥରେ ଡାକଲେ। ତ ତାରପରେ ମୁଇଁ ଗଲି ଯେ ନାଇଁ, ପାଇଛି। ତାପରେ ବିଶ୍ୱାସ ଲାଗିଲା, ପ୍ରାଇଜ୍ କେ ଦେଖିଲା ପରେ ବିଶ୍ୱାସ ଲାଗିଲା। ଆଉ ଗୋଟେ ଆମର ହେଇଥିଲା ବରଗଡ଼ରେ କୋଶଲ ଷ୍ଟାର ଆୱାର୍ଡ। ତ ମୋର ଗୋଟେ ବହୁତ ପୁରୁଣା ମ୍ୟୁଜିକ ଭିଡିଓ, ମୋର first music video, folk music ଭିଡିଓଟେ ଥିଲା, ସେଟା ଦେଇଥିଲେ ସେନ। ମାନେ ଯେନ୍ କମ୍ପିଟିସନ ଥିଲା, ସର୍ଟ ଭିଡିଓ, ମାନେ ଛୋଟ ଛୋଟ କ୍ଲିପ ମାନେ ଯେନ୍ ଦିଆହେସି, ସେଟା ଦେଇଥିଲେ। ତ ସମସ୍ତଙ୍କର ଏଟା ଭଲ ଥିଲା, କିନ୍ତୁ ମୋରଟା ଖାଲି ସେଟା ଫାଟୁଥିଲା ଟିକେ ପିକ୍ଚର କ୍ୱାଲିଟି। ତ ଭାବଲି ଯେ ନାଇଁ, ମୋରଟା ଏନ୍ତା ଅଛି ଆଉ ଯେ ମତେ କିଏ ଏନ୍ତା ଦେବା, ମାନେ ଏତେ ଭୋଟ ମୁଁ ନାଇଁ ପାଏ। ତ ତାପରେ ଲାଷ୍ଟରେ ଯେତେବେଲେ ଦେଖିଲି ଯେ ନାଇଁ, ମୋର ଭୋଟ ହାଇଏଷ୍ଟ ଅଛି ୱେଷ୍ଟର୍ଣ୍ଣ ଓଡ଼ିଶା ବେଷ୍ଟ ଆକ୍ଟ୍ରେସ, ତ ବହୁତ ବହୁତ ଖୁସି ଲାଗିଥିଲା। କେତେ ବର୍ଷ ତଳର କଥା? ଏଇଟା ଗଲା ବର୍ଷ ନା ତାର আগର ବର୍ଷ ହେଇଥିଲା ବରଗଡ଼ରେ କୋଶଲ ଷ୍ଟାର ଆୱାର୍ଡଟା। ଆଉ ଆଗ୍ରାର ଯେନ୍ କହୁଛେ, ହେଇଗଲା ନା ବୋଧେ 2017ରେ। 2017ରେ। ଆଜ୍ଞା। ନୂତନ ପିଢ଼ିକେ କାଣା ସନ୍ଦେଶ ଦେବେ, ଯେ ନୂଆ କଳାକାର ମାନେ ଯେନ୍ ଆସୁଛନ୍, ଝିଅମାନକେ କାଣା ସନ୍ଦେଶ ଦେବେ, ମେସେଜ କାଣା ଦେବା? ମୁଁ ଖାଲି ଏତ୍କି କହବାର୍ ଲାଗି ଚାହିଁମି ଯେ ଯେନ୍ ମାନେ ବି ଆସୁଛନ୍, ନୂଆ ନୂଆ ଏଣ୍ଟ୍ରି କରୁଛନ୍, ସମସ୍ତେ ମନ ଲଗେଇକି କାମ କରୁନ୍ ଆଉ ନିଜର ବେଷ୍ଟ ଦେବାର୍ ଲାଗି ଟ୍ରାଏ କରୁନ୍, ଯେନ୍ତା କି ଆଗକେ ସକ୍ସେସ୍ ପାଇବେ। ଏନ୍ତା ଗୁଟେ କେନ୍ଥିରେ ବି ଫେଲୁଅର ହେଇଗଲେ ବି ମନଟାକେ ନାଇଁ ଦବ। କିଛି ବି ଦରକାର ନାଇଁ। ଆଜି, ହଁ, ଆଜି ଆମେ ଫେଲ୍ ହେଇଛୁ ମାନେ କାଲି ପାସ୍ ହେମା, ବାଧ୍ୟ। ତ ସେଟାକେ ମନ ଭିତରେ ଆଶାଟେ ରଖିକି ଆଗକେ ଯିବାର କଥା। ମୋର ଲାଷ୍ଟ କ୍ୱେଶ୍ଚିନ୍ ଏଟା, ସ୍ୱୟଂସିଦ୍ଧାକେ ଆସିକରି କେନ୍ତା ଲାଗୁଛେ? ଆକ୍ଚୁଆଲି ବହୁତ ଖୁସି ଲାଗୁଛେ। ବହୁତ ସୁନ୍ଦର ପ୍ରୋଗ୍ରାମ ଏ, ନାରୀ ମାନଙ୍କର ଲାଗି ବହୁତ ବଢ଼ିଆ ପ୍ଲାଟଫର୍ମ ଟେ। ମାନେ ସମସ୍ତେ ଯେନ୍ ମାନେ ଲୁକିକି ବି ରହିଯାଇଛନ୍, ତାଙ୍କୁ ଇନଭାଇଟ୍ କରୁଛନ୍, ତାଙ୍କର ବିଷୟରେ ଜାଣୁଛନ୍, ସମସ୍ତେ ଭିଉଅର୍ସ ବି ଜାଣୁଛନ୍। ତ ବହୁତ ସୁନ୍ଦର ପ୍ରୋଗ୍ରାମ। ମୁଇଁ ତ ବହୁତ ଧନ୍ୟବାଦ ଦେବା ଲାଗି ଚାହିଁମି ABS news Swayamsidha କାର୍ଯ୍ୟକ୍ରମକେ। ଖୁସି ଲାଗଲା ଆସିକରି। ଆମେ ବି ବହୁତ ଖୁସି, ତମେ ଏତେ ବିଜି ସେଡ୍ୟୁଲ୍ସରେ ଆସିକରି ଆମର ପାଖେ ଯେନ୍ ଟିକେ ଟାଇମ୍ ଦେଲ ନା, ବହୁତ ଖୁସି ଲାଗଲା। ତମେ ଆହୁରି ସକ୍ସେସ୍ ପାଅ। Thank you, thank you so much. ଆହୁରି ଲୋକଙ୍କ ଯେନ୍ ଭିତରେ ଆହୁରି ତମେ ଛାଇ ଯାଅ, ସେଟା ହିଁ ଆମେ ଚାହୁଁଛୁ। ବହୁତ ବହୁତ ଧନ୍ୟବାଦ। ହଁ ଦର୍ଶକ ବନ୍ଧୁ, ଆମେ ତ ଆଜି ମୁନିଆଙ୍କ ସାଙ୍ଗରେ କଥା ହେଲା, ବହୁତେ କଥା ଶୁଣିଲା ତାଙ୍କଠୁ, ତାଙ୍କର ଅକୁହା କଥା ଶୁଣିଲା। ସେ ଆହୁରି ସକ୍ସେସ୍ କରନ୍ତୁ, ଆହୁରି ଉପରକୁ ଉଠନ୍ତୁ, ଏହା ହିଁ ଆମର ଭଗବାନଙ୍କ ଠାରେ ପ୍ରାର୍ଥନା। ଆଜି ଏଇ ଅଧ୍ୟାୟଟି ଆପଣଙ୍କୁ ନିଶ୍ଚୟ ଭଲ ଲାଗିଥିବ। ଆଜି ସମୟ ହେଇଯାଇଛି, ପୁଣି ଆଗାମୀ ଅଧ୍ୟାୟରେ ଦେଖା ହେବ। ନମସ୍କାର। You are watching ABS News Bulletin.